ମଞ୍ଚାସୀନ ଅତିଥି ବୃନ୍ଦ, ସଭାରେ ବସିଥିବା ଭାଇ ଭଉଣୀମାନେ, ଅଙ୍କଲମାନେ, ଆଉ ମୋର ଛୋଟ ଛୋଟ ନାତୁନୀ ଛୁଆମାନେ। ପହଲା ତ ମୁଇଁ ଶୁନିଥିଲି ଆମ୍ବେଦକର ଯୁବକ ସଂଘ ବିଷୟରେ। ଆମର ସାର୍ମାନେ ମତେ କହିଥିଲେ, ଆଉ ଆଜି ମାନେ ଦେଖିକିରି, ଇନକେ ଆସିକି ଦେଖିକିରି ବହୁତ ଖୁସି ଲାଗୁଛେ। ଯେନେ କି ଆମର ଛୋଟ ନାତୁନୀ ଛୁଆମାନେ ପଢୁଛନ୍, ମତେ ବହୁତ ଖୁସି ଲାଗୁଛେ ଏଇ ଜିନିଷଟା ଦେଖିକିରି। ଆଉ ସଡନଲି ମୁଇଁ କାଣା କହେମି ବୁଝି ନାଇଁ ପାରବାର୍, ବଟ୍ ମୋର୍ ମନରେ ବହୁତ ସାରା ଜିନିଷଟା ଆସୁଛେ। ମୁଇଁ ନାଗପୁରରେ ଟ୍ରେନିଂ ପାଇଥିଲି ଆମ୍ବେଦକର ଇଜମ୍ ବିଷୟରେ, ନାଗପୁର ବୋଲିକରି ଇନଷ୍ଟିଟ୍ୟୁସନ ଗୁଟେ ଅଛି। ତ ମୁଇଁ ଯେନ୍ ଆମର ପାଣି ପବନ କିମ୍ବା ଆମର ଏନଭାୟରନମେଣ୍ଟ କହୁଛୁ, ଯେନ୍ ସୋସାଇଟିରୁ ମୁଇଁ, ଯେନ୍ ସମାଜରୁ ମୁଇଁ ପାଲିଛେଁ, ବଢ଼ିଛେଁ କିମ୍ବା ପଢ଼ିଛେଁ, ସେ ସମାଜର ମୋର୍ ଯେନ୍ ଅନୁଭବଟା ଅଛେ, ସେ ଅନୁଭବଟା ଆଉ ଯେନ୍ ମୁଇଁ ବାହାରେ ଯେତେବେଲେ ଗଲି, ଶୁଣୁଛ ତ ଛୁଆମାନେ? ବାହାରେ ଯେନ୍ ମୁଇଁ ଗଲି ମହାରାଷ୍ଟ୍ରରେ, ଆମ୍ବେଦକର ବୁଦ୍ଧିଜମ୍ ଟ୍ରେନିଂ କରବାର୍ ଲାଗି, ସେତ୍କି ବେଲେ ମୁଇଁ ଗୁଟେ ଅଲଗା ପ୍ରକାର ଗୁଟେ ଚିନ୍ତାଧାରା ମୋର୍ ଦିମାଗରେ ଆସିଲା ଯେ ଆମର ଯେନ୍ ଗୁଟେ ଶିକ୍ଷାଗତ ଯେନ୍ ଅନୁଷ୍ଠାନ ଅଛେ, ଆମର କହବାକେ ଗଲେ ତ 1ରୁ 14 ବର୍ଷ ଯାଏ ଫ୍ରି ଏଜୁକେସନ ଅଛେ ସମସ୍ତଙ୍କୁ, compulsory and free education for all the students. ବାକି ଆମେ ଯଦି କ୍ୱାଲିଟି ଅଫ ଏଜୁକେସନକେ ଯଦି ଦେଖମା, ବେଲେ ବହୁତ ହି ଦୟନୀୟ ଅବସ୍ଥାରେ ଆମର ପ୍ରାଇମେରୀ ଏଜୁକେସନ ଖାସ କରିକରି ପଡ଼ି ରହିଛେ। ତ ତାର ବାହାରେ ବି ଆଜିର ଯେନ୍ ପରିବର୍ତ୍ତନଶୀଲ ଦୁନିଆରେ ଆମେ ଯଦି ଶିକ୍ଷାକେ ଯଦି ଆମେ ଷ୍ଟଡି କରମା, କଳନା କରମା, ବେଲେ ବହୁତ ବହୁତ ମାନେ ଦୟନୀୟ ଅବସ୍ଥାରେ ଅଛେ। ମାନେ ବହୁତ ସାରା ସ୍କୁଲମାନେ ବନ୍ଦ ହେଇଗଲାନା। ଇଭେନ୍ ଆମର ପ୍ରାଇମେରୀ ସ୍କୁଲରୁ ଅପର ପ୍ରାଇମେରୀ, ହାଇ ସ୍କୁଲରୁ ଆରମ୍ଭ କରି ଯେନ୍ ଆମର ଗୋଟେ କଲେଜ ଲେଭେଲ ତକ୍, ମିନିମମ୍ ଆମର ଡିଗ୍ରୀ କଲେଜ, ହାୟର ଏଜୁକେସନ ଆମେ ଯେନ୍ଟା କହୁଛୁ, ଯଦି ଆମେ ଭାବମା, ଏଜୁକେସନ ସିଷ୍ଟମର ଗୋଟେ, ମାନେ ଆମେ ଭାବି ନାଇଁ ପାରନ୍, ମାନେ କେତେ ଷ୍ଟାଣ୍ଡାର୍ଡଟା, କ୍ୱାଲିଟିଟା, ତାର ଗୁଣାତ୍ମକ ଯେନ୍ ଶିକ୍ଷା ରହିବାର କଥା, ସେଟା ଘିନିଗଲା। ତ ଆମର ଇ ଯେନ୍ ସାମାଜିକ ଢାଞ୍ଚାରେ ବର୍ତ୍ତମାନ ଯଦି ଆମେ ଆମର ଇ ଯେନ୍ ଛୁଆ ପିଲାମାନେ, ଆମର ଯେନ୍ କୁନି କୁନା ଛୁଆମାନେ ଯେନ୍ ବ୍ୟାକଗ୍ରାଉଣ୍ଡରୁ ଆସୁଛନ୍, ତାଙ୍କର ଫ୍ୟୁଚରକେ ନେଇକରି ଯଦି ଆମେ ଭାବମା, ବେଲେ ମାନେ ଗୋଟେ ଅନ୍ଧାର ଭଳିଆ ଦୁନିଆ ଆମକେ ଦେଖବାକେ ମିଲସି। ମୁଇଁ ଏଜୁକେସନ ସିଷ୍ଟମକୁ ଆସିଛେଁ, ମୁଇଁ ବହୁତ ରିଏଲାଇଜ କରୁଛେଁ, I am very happy, ବହୁତ ଖୁସି ଲାଗୁଛେ ଯେ ମୁଇଁ ଯେତେବେଲେ ଫିଫ୍ଥ ଷ୍ଟାଣ୍ଡାର୍ଡରେ ଥିଲି, ମୁଇଁ ଭଲସେ ସ୍କୁଲ ବି ନାଇଁ ଯାଇପାରେ। ମୁଇଁ ଯେନ୍ ଗାଁରୁ ଆସିଛି, କଳାହାଣ୍ଡିର କୋକସରା ବ୍ଲକ କହେସନ୍, ଗୋଟେ ଗାଁରୁ ମୁଇଁ ଆସିଛି, ମୁଇଁ ଫିଫ୍ଥ ଷ୍ଟାଣ୍ଡାର୍ଡ ତକ୍ ରେଗୁଲାରଲି କ୍ଲାସ ନାଇଁ ଯାଉଥିଲି ଛୁଆମାନେ, ବୁଝିହେଲା? ଆଜି ତମର ବହୁତ ମାନେ ଭାଗ୍ୟର କଥା କହିପାର ଯେ ଆଜି ସାର୍ ମାନେ, ଆମର ସାର୍ ମାନଙ୍କର କିମ୍ବା ଆମର ମ୍ୟାଡମ ମାନଙ୍କର ବଳରେ, ଆଜି ଅମ୍ବେଦକର ଯୁବକ ସଂଘ ବଳରେ, ଆଜି ଆମର ଇ ଛୁଆ ମାନକେ ଯେନ୍ କୋଚିଂଟା ପ୍ରୋଭାଇଡ କରାଯାଉଛି, ତାର ଫଳରେ ସେମାନେ କିଛି ନା କିଛି ଗୁଣାତ୍ମକ ଶିକ୍ଷାକେ ରିସିଭ କରିପାରୁଛନ୍। ଆଉ ଇ ଜିନିଷକେ ମତେ ଲାଗ୍ସି ଯେ ଆମେ ସ୍ପ୍ରେଡ କରବାର କଥା ଲୋକମାନଙ୍କର ପାଖକେ, ଆମର ଆଜ୍ଞା ମାନକେ। ଆମର ଜିମ୍ମେଦାରୀ, ମୋର ଇଣ୍ଡିଭିଜୁଆଲି ତରଫରୁ ମୁଇଁ କନେକ୍ଟ ରହିବି ଅମ୍ବେଦକର ଯୁବକ ସଂଘ ଦ୍ୱାରା। ମୁଇଁ ଯେତେବେଲେ ଭିଜିଟ କରବାର ଅଛେ, ପିଲାମାନ ସାଙ୍ଗେ ଇଣ୍ଟରାକ୍ସନ କରବାର ଲାଗି ମୁଇଁ ଆସମି, ଆର୍ ମୋର୍ ଲେଭେଲରେ ଯାହା ବି କଣ୍ଟ୍ରିବ୍ୟୁଟ ହେବା ମୋର ଇଣ୍ଡିଭିଜୁଆଲ, ଆଉ ମୁଇଁ ଯେହେତୁ ଗୁଟେ ଅର୍ଗାନାଇଜେସନକେ ବି ରିପ୍ରେଜେଣ୍ଟ କରସି, ଯେନ୍ଟା କି ପ୍ରଜ୍ଞା ମୈତ୍ରୀ ମିଶନ। ପ୍ରଜ୍ଞା ମୈତ୍ରୀ ମିଶନ ଗୁଟେ ଅର୍ଗାନାଇଜେସନ, ଯେନ୍ଟା କି କଳିଙ୍ଗ ମିତ୍ର ଅର୍ଗାନାଇଜେସନର ଗୁଟେ ଶାଖା ହେ, କଳିଙ୍ଗ ମିତ୍ର ଟ୍ରଷ୍ଟ, ଗୁଟେ KMT ବୋଲିକରି ଆମେ କହେସୁଁ, ଯେନ୍ଟା ଓଡ଼ିଶା ଲେଭେଲରେ କାମ, ଏଜୁକେସନ, ଶିକ୍ଷା ରିଲେଟେଡ ଯେନ୍ ଇସ୍ୟୁଜ ଗୁଡ଼ାକ ଅଛି, ଇନଫରମେସନ ମାନେ ଯେନ୍ଟା ଅଛି, ଆମେ ଦେସୁଁ ଆଉ ପ୍ରୋଗ୍ରାମ ମାଧ୍ୟମରେ ପିଲାମାନକେ ଓରିଏଣ୍ଟେସନ ବି କରସୁଁ। ତ PML ଇ ସବୁ ଜିନିଷ କରବାର ସାଙ୍ଗେ ସାଙ୍ଗେ, ମାନେ KMP ଇ ସବୁ ଜିନିଷ କରବାର ସାଙ୍ଗେ ସାଙ୍ଗେ ଆମେ ରିଏଲାଇଜ କଲୁ ଯେ ଆମର ପିଲାମାନଙ୍କର ବହୁତଟେ ପ୍ରୋବ୍ଲେମ ଅଛି, ଯେନ୍ ମାନେ +2 କରୁଛନ୍, 10 ପଢୁଛନ୍, +3 କରୁଛନ୍, ଆଗକେ ପଢି ଯାଉଛନ୍, ସେମାନଙ୍କର ବିଭିନ୍ନ ପ୍ରକାର ପ୍ରୋବ୍ଲେମ ମାନେ ଅଛି। ଖାସ କରି କରି ସେମାନଙ୍କ ପାଖେ ଗୋଟେ ଇନଫରମେସନଟା ନାଇଁ ନ। କେତେବେଲେ ଫର୍ମ ଆସୁଛେ, କେନ୍ତା କରି ଫର୍ମ ପକାବାର କଥା, କେନେ ପଢ଼ବାର କଥା, କିଛି ତାଙ୍କର ପାଖେ ଇନଫରମେସନ ନାଇଁ ନା। ସେଥିର୍ଲାଗି ପିଲାମାନେ ଦେଖିବେ +2, +3 ପରେ ସେମାନେ ଗାଁରେ ରହିଯାଇଛନ୍ କିମ୍ବା ଚେନ୍ନାଇ ମୁମ୍ବାଇ ଯାଇକରି କାମ କରୁଛନ୍, କିନ୍ତୁ ଏଜୁକେସନର ହକ୍ଟା ନାଇଁ। ଏଜୁକେସନର ଯେନ୍ ଗୁଟେ ତାର ଗୁରୁତ୍ୱପୂର୍ଣ୍ଣଟା ଅଛେ, ସେ ଜିନିଷକେ ଆଜି ଆମର ସୋସାଇଟିଟା ବୁଝବାଟା ଫେଲ୍ ହଉଛେ। ତ ଆଜି ଆମର ଯେନ୍ ଛୁଆ, କୁନାକୁନି ଛୁଆମାନେ ଅଛନ୍, ଇମାନଙ୍କର ଦିମାଗରେ ଯଦି ଆମେ ଶିକ୍ଷାର ମହତ୍ୱପୂର୍ଣ୍ଣଟାକେ ଯଦି ଆମେ ବୁଝେଇ ଦେଇ ପାରମା, ବେଲେ ନିଶ୍ଚିତ ରୂପେ ଇ ପିଲାମାନେ ତାଙ୍କର ଆସବାର ଦିନକେ ଇମାନେ ବହୁତ ବଡ଼ ବଡ଼ ଲୋକମାନେ ହେବେ, ବଡ଼ ବଡ଼ ଚାକିରି ନੌକରି କରବେ ଆର୍ ଆମର ସମାଜକେ ରିପ୍ରେଜେଣ୍ଟ କରବେ। ଆଉ ଆମର ଛୁଆ ବେଲେ କାଣା ହେସି, ଶୁଣିଥିବ ବାବୁମାନେ, ଆଜି ଯଦି ତମେ ଭଲସେ ପଢ଼ବ, ଭଲସେ ପଢ଼ବ, କାଲକେ ତମେ ବଡ଼ ବଡ଼ ଚାକିରି ନୌକରି କରବ, ବୁଝିହେଲା? ବଡ଼ ବଡ଼ ଚାକିରି କରବ, ପାଠ ପଢ଼ଲେ ଚାକିରି କରବ, ଚାକିରି କଲେ ପଇସା ଆସବା, ହେଁ? ଲୋକମାନେ ତମକେ ଭଲ ଭାବବେ, ଲୋକମାନ ଆଗଲେ ତମେ ବଡ଼ ଲୋକ ହେବ, ବୁଝିହେଲା କି ନାଇଁ? ବାପା ମାକେ ଖାଇବାର ଲାଗି କିଛି ଦେଇ ପାରବ, ଭଲ କପଡ଼ା ପିନ୍ଧି ପାରବ, ଭଲ ଜାଗା ବୁଲି ଯାଇ ପାରବ, ବହୁତ ସାରା ଜିନିଷ ତମେ କରି ପାରବ। ଆର୍ ଇଟା କେନ୍ ମାଧ୍ୟମରେ ହେବା? ଖାଲି ଶିକ୍ଷା ମାଧ୍ୟମରେ ହେବା। ନାଇଁ ହେଲେ ମୁଇଁ ବି ଯେନ୍ ତମର ଭଳିଆ ଏକ ଷ୍ଟାଣ୍ଡାର୍ଡରୁ ଯେନ୍ ପାଞ୍ଚ ଷ୍ଟାଣ୍ଡାର୍ଡ ତକ୍ ପଢୁଥିଲି, ସେତ୍କି ବେଲେ ମୁଇଁ ଗାଏ ଭଏଁସ ଚରଉଥିଲି, ବୁଝିହେଲା? ଗାଁରୁ ଆସ୍ଲି। ଏକ ଷ୍ଟାଣ୍ଡାର୍ଡରୁ ପାଞ୍ଚ ଷ୍ଟାଣ୍ଡାର୍ଡ ତକ୍ ମୁଇଁ ସ୍କୁଲ ନାଇଁ ପଢି ଯାଉଥିଲି। କେବେ କଭାର ଅଣ୍ଡା ଖାବାର ଲାଗି ଯାଉଥିଲି କି ଦିନେ 2 ଦିନ, ମାସେ କି 3 ଦିନ, 4 ଦିନ ଯାଉଥିଲି। ଆଉ ସେଥିର୍ ଲାଗି ବୋଲିକରି ମତେ ବହୁତ ଷ୍ଟ୍ରଗଲ କରବାକେ ପଡ଼ିଛି। ବୁଝିହେଲା? ମୋର୍ ପଛର୍ ଯେନ୍ ଶିକ୍ଷା ନେଲି ମୁଇଁ, ବାହାରେ ଯେତେବେଲେ ଗଲି, ମୁଇଁ ବହୁତ କଷ୍ଟ, ଦୁଃଖ କଷ୍ଟ ସହିକରି ପାଠ ପଢିଛି। ଆଜି ସେଥିର୍ ଲାଗି ତ ଆମେ ମାନେ ସମସ୍ତେ ଅଛୁଁ, ତମକେ ମାନକେ ସପୋର୍ଟ କରବାର୍ ଲାଗି, ହେଁ, ହେଲ୍ପ କରବାର୍ ଲାଗି। ତ ତମର ଯେନ୍ ଡ୍ୟୁଟିଟା ହଉଛେ ପଢବାର୍। କାଣା କରବାଟା? ପଢବାଟା। ସକାଳରୁ ସନ୍ଧ୍ୟା ଯାଏଁ ପଢବାଟା, ଯେତେବେଲେ ହେଲେ ବି ପଢବାଟା। ବୁଝିହେଲା? କେନ୍ତା କରି ଇଂଲିଶ ପଢି ପାରବ, କେନ୍ତା କରି ଓଡ଼ିଆ ପଢି ପାରବ, କେନ୍ତା କରି ଗଣିତ କରି ପାରବ, କେନ୍ତା କରି ଇଂଲିଶ କରି ପାରବ, କେନ୍ତା କରି ଇଂଲିଶରେ କହି ପାରବ, ଓଡ଼ିଆରେ କହି ପାରବ, ଲେଖି ପାରବ, ଆଉ 100%ରୁ 90%, 95, 100% ରଖବାର ଅଛି। ବୁଝିହେଲା? ସେଟା ପାଇବାର ଲାଗି ତମକେ ପଢବାର ଅଛି। ଯଦି ପଢବ ଆଗକେ, ଯଦି ପଢବ ଆଗକେ ଭଲସେ, ବେଲେ ଆଗକେ ବଡ଼ ବଡ଼ ଲୋକ ହେଇପାରବ। ବୁଝିହେଲା? ତ ଆମର ସମାଜ ବି ଡେଭଲପ ହେବା, ଆମର ପରିବାର ବି ଉତ୍ତୀର୍ଣ୍ଣ ହେବା, ଆଉ ଆମର ଯେତେ ବି ଲୋକମାନେ ଅଛନ୍, ସମସ୍ତେ ଡେଭଲପ ହେଇପାରବେ। ବୁଝିହେଲା? ଆର୍ ଆମର ଯେନ୍ ଆର୍ଥିକ କିମ୍ବା ବାକି ସବୁ ଯେନ୍ ପ୍ରୋବ୍ଲେମ ଅଛେ, ସେ ଜିନିଷଟାକେ ଆମେ ଦୂର କରିପାରବା। ତ ଛୁଆମାନକେ ପଢ଼ାବାର ସବୁଠାରୁ ମୂଳ ଉଦ୍ଦେଶ୍ୟ ମତେ ଲାଗ୍ସି ଆଜି ଆମର ଇ ଯେନ୍ ଅମ୍ବେଦକର ଯୁବକ ସଂଘ ଯେନ୍ଟା କରୁଛେ, ଆଜି ମୁଇଁ ରିଏଲାଇଜ କରସି ଯେ ଆମର ସମାଜକେ, ଆମର ଛୁଆମାନକେ ଆମେ ଶିକ୍ଷାର କେତେ ମହତ୍ୱପୂର୍ଣ୍ଣ ଅଛେ, ଇ ଜିନିଷକେ ଆମେ ରିଏଲାଇଜ ନାଇଁ କରିପାରବା। ତ ଆମେ ସେମାନକେ ଫର୍ମାଲ ଯେ ଆମେ ବହିର ଏଜୁକେସନ ପଢ଼ାବାର ସାଙ୍ଗେ ସାଙ୍ଗେ ସେମାନକେ ଓଭରଅଲ ଜିନିଷଟା ପଢ଼ାବାର ନେସେସାରୀ ହେ କି ଶିକ୍ଷା କେତେ ଜରୁରୀ, ଶିକ୍ଷା କେତେ ଜରୁରୀ ହେ। ଶିକ୍ଷା ଖାଲି ପଢ଼ବାଟା ଆଉ ଶିଖବାଟା ନାଇଁ, ଗୁଟେ ଭଲ୍ ମଣିଷ ବନାବାର ଲାଗି ବି ଶିକ୍ଷା ଜରୁରୀ ହେ। ଆଜି ଲୋକମାନେ ପାଠ ପଢୁଛନ୍, ବହୁତ ସାରା ଅଲଗ ଅଲଗ ଦିଶାରେ ସେମାନେ ଯାଉଛନ୍। ଆଜି ଦେଖ, ଆମର ସୋସାଇଟିରେ ଡ୍ରଗ୍ସ ପିଉଛନ୍, ମଦ ପିଉଛନ୍, ତାଙ୍କର ଲାଇଫଷ୍ଟାଇଲ ଦେଖ, କିଛି ନାଇଁ ନା। ତ ଭଲ୍ ମଣିଷ ତାକେ କହିପାରମା କେଁ ଯେ ମଦ ପିଇସି? ନାଇଁ। ତ ଆମେ ପଞ୍ଚଶୀଲରେ, ବୁଦ୍ଧିଜମରେ ଆମକେ କାଣା ଶିକ୍ଷା ମିଲୁଛେ? ପଞ୍ଚଶୀଲ, ପାଣାତିପାତା ବେରମଣୀ ଶିକ୍ଷାପଦଂ ସମାଧିୟାମି। ବେଲେ କାଣା? ମୁଇଁ ହିଂସା ନେଇ କରେ। ଲୋକକେ ମାରବାଟା, ଲୋକର ପ୍ରତି ହିଂସା କରବାଟା, ଲୋକର ପ୍ରତି ଅହଙ୍କାର କରବାଟା, ଏଇ ସବୁ ଜିନିଷ ନେଇ କରିବା, ନେଇ କରେ। କିମ୍ବା ଆଦିନ୍ନାଦାନା ବେରମଣୀ ଶିକ୍ଷାପଦଂ ସମାଦିୟାମି। ଯେନ୍ ଜିନିଷ ମତେ ନେଇ ଦେଲା, ଯେନ୍ ଜିନିଷ ମୋରଟା ନେଇ, ସେ ଜିନିଷଟା ମୁଇଁ ନେଇ ନିଏ। ବୁଝି ହେଲା? ତାର ମାନେ କଣ? ଚୋରି କରବାଟା ହେଲା, ମଦ୍ୟପାନ କରବାଟା ହେଲା, ଯେନ୍ ଜିନିଷଟା ମୋରଟା ନେଇ, ସେଟାକେ ଚୋରି କରବାଟା ହେଲା, ଲୋକକେ ମାରବାଟା, ଲୋକର ପ୍ରତି ମନ୍ଦ ବୃତ୍ତି କରବାଟା, ଏଇ ସବୁ ଜିନିଷ ହଉଛେ ଖରାପ ଜିନିଷଟା, ଏଟା ଶିକ୍ଷା ନାଇଁ ସେ। ତ ବୁଦ୍ଧିଜମ୍ ଗୁଟେ, ବୁଦ୍ଧର ଯେ ଶିକ୍ଷା ଅଛେ, ଏଟା ଗୁଟେ ବହୁତ ବେଷ୍ଟ ଏଜୁକେସନ, ସବୁଠାରୁ ବହୁତ ପାୱାରଫୁଲ ଏଜୁକେସନ, ବୁଝି ହେଲା? ଗୁଟେ ଗୁଣାତ୍ମକ ଶିକ୍ଷା ଆମକେ ଦେସି, ଯେନ୍ଟା ଆମର ଚରିତ୍ରକେ ବନାସି, ବୁଝି ହେଲା? କାଣା? ଚରିତ୍ର ବନାସି, ଭଲ୍ ମଣିଷ ହେବାର ଗୁଟେ ଶିକ୍ଷା ଦେସି। ତ ସେଥିର୍ ଲାଗି ବୋଲିକରି ଆମକେ ଆମର ଯେନ୍ ଆମର ମହାପୁରୁଷ ମାନେ ଅଛନ୍, ବୁଦ୍ଧ ହେଲା, ଅଶୋକ ହେଲା, ଡକ୍ଟର ବାବା ସାହେବ ଭୀମରାଓ ଆମ୍ବେଦକର ହେଲା, ତାପରେ ବିରସା ମୁଣ୍ଡା ହେଲା, ସାବିତ୍ରୀବାଇ ଫୁଲେ ହେଲା, ଜ୍ୟୋତିରାଓ ଫୁଲେ ହେଲା, ଇମାନକେ ପଢ଼ବାଟା ହଉଛେ ଶିକ୍ଷା, ଏଟା ବି ଶିକ୍ଷା। ଯେହେତୁ ସେମାନେ ଆମର୍ ସମାଜ, ଆମର୍ ଯେତେ ବି ବିଷୟ ଅଛେ, ପଢ଼ା ଲିଖା କିମ୍ବା ମଣିଷ ହେଲା, କି ଆର୍ଥିକ ହେଲା, ରାଜନୈତିକ ହେଲା, ପରିବାର ହେଲା, ସବୁ ବିଷୟରେ ସେମାନେ ଆମକେ ଲେଖିକରି ସେମାନେ କହି ଯାଇଛନ୍। ତ ସେମାନକେ ପଢ଼ବାଟା ହଉଛେ ଗୁଟେ ପ୍ରକାର ଏଜୁକେସନ। ତ ଆମେ ଘରେ ସେମାନଙ୍କର ବିଷୟରେ ବି ପଢ଼ବାଟା, ତାର ବାହାରେ ଆମକେ ଯେନ୍ଟା ସ୍କୁଲରେ ପଢ଼ାଯାଏସି, ସେଟା ବି ପଢ଼ବା ନିହାତି ଦରକାର। ତ ଆମକେ ବୁଦ୍ଧିଜମ୍ ଚରିତ୍ର ଶିଖାସି, ଯେନ୍ଟା କ୍ୟାରେକ୍ଟର ବିଲ୍ଡିଂ କୁହାଯାଏସି। ବୁଝି ହେଲା? କ୍ୟାରେକ୍ଟର is necessary, ଯେନ୍ଟାକି ଆମେ ଶୀଲ କହୁଛୁ, ମୋରାଲିଟି, ମୋରାଲ ଏଜୁକେସନ ନେସେସରି। ବୁଝି ହେଲା? ତାର ବାହାରେ ଆମକେ, ମୁଇଁ ବେଶୀ ସମୟ ନାଇଁ ନିଏ ଯେ, ମୁଇଁ ଡାଇରେକ୍ଟଲି ଆସି ଆପଣଙ୍କୁ ଦୁଇ ତିନିଟା ପଏଣ୍ଟ କହିକରି ମୁଇଁ ବନ୍ଦ କରୁଛେଁ ଯେ ଆମର ଛୁଆମାନଙ୍କର ପାଖେ କାଣା ଥିସି, ଏକ ତ ଇନଫରମେସନ ନାଇଁ ଥାଏ, ସେ ଜିନିଷ ଆମକେ ପ୍ରୋଭାଇଡ କରବା, ଭଲ୍ ଗାଇଡେନ୍ସ ଦେବାଟା। ମୁଇଁ ଦେଖିଛେଁ ବହୁତ ସାରା ପିଲାମାନେ ଗାଇଡେନ୍ସର ଅଭାବ ହେ। ତ ଇ ଛୁଆମାନକେ ଯଦି ଆମେ ଭଲ୍ ଗାଇଡେନ୍ସ ଦେମା, କେନ୍ତା କରି ପଢ଼ବା, କେନ ପଢ଼ବେ, କିଛି ଯଦି ଆମେ ଡାଇରେକ୍ସନ ଦେମା, ଗାଇଡେନ୍ସ ଦେମା ବେଲେ ମତେ ଲାଗୁଛେ ଯେ ସେମାନେ ବହୁତ କିଛି କରିଦେବେ। ତ ଫାଉଣ୍ଡେସନ, ଯେନ୍ଟା ଫାଉଣ୍ଡେସନ is necessary, ଯେନ୍ଟା କି ଆମର ଘର ଯଦି ଆମର ଏଇ ତଲର ଫାଉଣ୍ଡେସନ ଯଦି ଭଲ୍ ନାଇଁ ରହେବା, ତ ଭୁଶୁଡ଼ି ପଡ଼ବା କି ନାଇଁ? ହେଥିଲାଗି ଆମେ ଯଦି 1 ଷ୍ଟାଣ୍ଡାର୍ଡ ଯଦି 10 କିମ୍ବା 11, 12 ତକ୍ ଯଦି ଆମେ ଭଲସେ ନାଇଁ ପଢ଼ମା, ବେଲେ ଆଗକେ ବଢ଼ି ନାଇଁ ପାରମା, ବଡ଼ ଲୋକ୍ ନାଇଁ ହେଇପାରମା। ତ ହେଥିଲାଗି ଆମେ ଯେତେ ଅଧିକା ଟାଇମ୍ ଦେମା ପଢ଼ବାର୍ ଲାଗି ଯେ ଛୋଟ ସମୟରେ, ସେତ୍କି ଆମର ଆଗକେ ବହୁତ ବଡ଼ ଲୋକ୍ ହେଇପାରମା। ତ ଆମକେ ଛୁଆମାନକେ ଭଲ୍ ଗାଇଡେନ୍ସ ଦେବା, ଭଲ୍ ଏଜୁକେସନ, ଗୁଣାତ୍ମକ ଏଜୁକେସନ ଦେବା ଆଜି ବହୁତ ବଡ଼ ଚ୍ୟାଲେଞ୍ଜେସ୍ ହେ। ସେ ଆମର ପିଲାମାନକେ ଭଲ୍ ଗୁଣାତ୍ମକ ଏଜୁକେସନ ଦେବା ଗୋଟେ ବହୁତ ବଡ଼ ପ୍ରୋବ୍ଲେମ ଏଟା ହେ ଯେ ଆଜି ପ୍ରାଇଭେଟାଇଜେସନ ବହୁତ ବଢ଼ି। ଆଜି ଗଭର୍ନମେଣ୍ଟ ସ୍କୁଲ ମାନର ଏଜୁକେସନ ସିଷ୍ଟମଟା ବହୁତ ହି ମାନେ ହାଲତ ଖରାପ ଅଛି। ତ ପ୍ରାଇଭେଟାଇଜେସନ ଯେନ୍ଟା ବଢ଼ିଗଲା, ପ୍ରାଇଭେଟ ସ୍କୁଲ ମାନେ, କନଭେଣ୍ଟ ସ୍କୁଲ ମାନେ, ତ ଯାର ପଇସା ଅଛେ ସେ ପଢ଼ି ପାରବା। ତ ଇ ଯେନ୍ ସେଇ କଣ୍ଟେକ୍ସଟରେ ଆମର ଛୁଆମାନକେ ପଢ଼ାବାଟା ବହୁତ ଡିଫିକଲ୍ଟ। ତ ସେଥିର୍ ଲାଗି ଆମକେ ଇ ଯେନ୍ ଛୋଟ ଛୋଟ ସ୍କୁଲ ମାନେ ଚଲାବା, ଇନଫର୍ମାଲି ପିଲାମାନକେ ପଢ଼ାବା ବହୁତ ନେସେସରି ହେ, ଯେନ୍ଟା କି ସେମାନକେ କନଫିଡେନ୍ସ ଦେବା। ମୁଇଁ ପିଲାମାନଙ୍କୁ ଦେଖୁଥିଲି, ଡାକଲେ ଆଜ୍ଞା ଯେ କଥା ହଉଥିଲେ, ତାଙ୍କର କନଫିଡେନ୍ସ ଲେଭେଲ, ତାଙ୍କର କ୍ୱେଶ୍ଚିନ୍ ମାନେ ଦେଖୁଥିଲି, ଯେନ୍ଟା ସଲଭ କରୁଥିଲେ, ଯେନ୍ଟା କି ବହୁତ ମାନେ ଆମର ଯେନ୍ ପ୍ରାଇମେରୀ ସ୍କୁଲରେ ପଢୁଛନ୍, ତାଙ୍କର ବହୁତ ଆଗକେ ଯାଇକରି ତାଙ୍କର ଦିମାଗଟା କାମ କରୁଛେ। ତ ମତେ ଲାଗୁଛେ ତାଙ୍କର ଯେନ୍ କ୍ରିଟିକାଲ ଥିଙ୍କିଂ ହେଲା, ଆନାଲିଟିକାଲ ଥିଙ୍କିଂ ହେଲା, ଗୋଟେ ନିଶ୍ଚିତ ରୂପରେ ଆମର ଅମ୍ବେଦକର ଯୁବକ ସଂଘ କଣ୍ଟ୍ରିବ୍ୟୁଟ କରୁଛେ ବହୁତ ଗୁଡେ ଗୁଣାତ୍ମକ ଏଜୁକେସନ ଆଉ ଛୁଆମାନଙ୍କର ଫ୍ୟୁଚରକେ ବଢ଼ାବାର ଲାଗି। ତ ମୁଇଁ ବେଶୀ କିଛି ନାଇଁ କହିକରି, ମୁଇଁ ଇନୁ ଆକେ ସମାପ୍ତ କରୁଛେଁ ମୋର୍ ବକ୍ତବ୍ୟକେ। ଆଉ ଯେହେତୁ ମୁଇଁ ବିଏମଟିରୁ ବିଲଙ୍ଗ କରସି ଆଉ ବିଏମଏମରୁ ବିଲଙ୍ଗ କରସି, ତ ସେନେ ଆମର ବହୁତ ସାରା ଆଜ୍ଞା ମାନେ କନେକ୍ଟ ଅଛନ୍। କିଛି କିଛି କିଏ 100 ଟଙ୍କା ମାସକେ, କିଏ 200 ଟଙ୍କା, 500 ଟଙ୍କା କଣ୍ଟ୍ରିବ୍ୟୁଟ କରସନ୍। ସେମାନେ ହେଲ୍ପ କରସନ୍ ପିଲାମାନକେ, ଯେ ଆମେ ଖାସ୍ କରି ଯେନ୍ ପିଲାମାନେ ଏଡମିସନ୍ ନାଇଁ କରିପାରନ୍, ଶିକ୍ଷା ପର୍ପଜ୍ ଲାଗି ଆମେ ସେ ପଇସାକେ ୟୁଟିଲାଇଜ କରସୁଁ। ତ ଆମେ ଆଗକେ ଭାବମା ଆମର ଅର୍ଗାନାଇଜେସନରେ ବି, ଆମର କେଏମଟିରେ ବି, ଆଉ ନିଶ୍ଚିତ ରୂପେ ଆମେ ଆମର ଆମ୍ବେଦକର ଯୁବକ ସଂଘକେ ଛୁଆମାନଙ୍କର ପଢ଼ା ଲେଖାର ଲାଗି ଆମେ କିଛି ଯଦି ହେଲ୍ପ କରିପାରମା, ଆମେ ଚର୍ଚ୍ଚା କରିକି ହେଲ୍ପ କରବା ଲାଗି ମୁଇଁ ବି ପର୍ସନାଲି ବି ଆଉ ଆମର କେଏମଟି ତରଫରୁ କୋସିସ କରମି ହେଲ୍ପ କରାଯିବ। Thank you so much. Jay Bhim.